ଲଗାଲୁ, ପରାତ୍ ଥି ମଡ଼େଇଛୁ ଆର୍ ଘିଚିଲୁ। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଶ୍ୱରୀ। ଆଜିର୍ ବ୍ଲଗ୍ ସୁଟିଂ କରବାର୍‌କେ 5 ବଜିଗଲାନ। 5 ବଜେ ଇଟା ବ୍ଲଗ୍ ସୁଟିଂ କରୁଛେଁ। 2 ଦିନ ହେଲାନ ବ୍ଲଗ୍ ସୁଟିଂ ବିଲକୁଲ ନାଇଁ ହେଇ। ଆଉ ଏଇଟା ମୋର୍ ସେକେଣ୍ଡ ସମ୍ବଲପୁରୀ ବ୍ଲଗ୍ ହେ। I Hope କି ଆପଣମାନକେ ପସନ୍ଦ ଆଏବା। ଆକ୍ଚୁଆଲି ସୋମବାର ଦିନ ଯାଇଥିଲି ଗୁଦଗୁଦା ୱାଟରଫଲ୍ ବ୍ଲଗ୍ ବନେଇକେ। ସେନୁ ବ୍ଲଗ୍ ବନେଇକିରି ଆସବାର୍ ବାଦ୍ ମୋର୍ ଯେନ୍ ଡ୍ୟୁଟି କରସି, ମୁଇଁ ଯେନ୍ ଜବ୍ କରସି, ତାର୍ ଆର୍ ଦିନ ଏ ସିଫ୍ଟ, 6ରୁ 2, ପୁଣି 2ରୁ 10। ତ ଡ୍ୟୁଟି ହିସାବରେ ବ୍ଲଗ୍ ବନେଇ ନାଇଁ ପାରିଲି। ଫେର୍ ତାର୍ ଆର ଦିନ ଏ ସିଫ୍ଟ, ମାନେ ବୁଧବାର ଦିନ ଏ ସିଫ୍ଟ, ବୁଧବାର ଦିନ 6ରୁ 2। ଫେର୍ ଜଷ୍ଟ ଏବେ ଆସିଛେଁ, ମାନେ ଘଣ୍ଟେ 2 ଘଣ୍ଟା ହେଲା, 2 ବଜେ, 2:30 ବଜେକେ ଘରକେ ପହଞ୍ଚିଛେଁ। ଏବେ ଜଷ୍ଟ ଉଠିକରି ଏଟା ବ୍ଲଗ୍ ସୁଟିଂ କରୁଛେଁ। ଆଜିର ବ୍ଲଗ୍‌ଟା ସାନ୍ ହେଇପାରେ, 2-3 ମିନିଟ୍‌ର ବ୍ଲଗ୍ ହେବା, ବେଶୀ ନାଇଁ ହୁଏ, କାଏଁ ନା ଏବେ ମୋର୍ ଷ୍ଟୁଡେଣ୍ଟ ମାନେ ବି ଆସିଗଲେନ, ତାହାକୁ ପଢ଼ାବାର୍ ଅଛେ, ମୋର୍ ଟ୍ୟୁସନ୍ ଅଛେ, ହେଥିର୍ଲାଗି ବ୍ଲଗ୍ ସୁଟିଂ ହେଇ ନାଇଁ ପାରବାର୍। ତ ଦିନେ 2 ଦିନ ଭିତରେ ଗୁଦଗୁଦା ୱାଟରଫଲ୍‌ର ବ୍ଲଗ୍ ଆସିଯିବା। ସୋ ଆପଣମାନେ ସିଓର ଦେଖିବେ, ଯଦି ଭଲ୍ ଲାଗଲେ ଲାଇକ୍ କମେଣ୍ଟ ବି କରବେ। ହେଥିର୍ଲାଗି ସୋମବାର ମଙ୍ଗଳବାର ବ୍ଲଗ୍ ସୁଟିଂ ହେଇ ନାଇଁ ପାରି, ଆକ୍ଚୁଆଲି ଡ୍ୟୁଟି ଲାଗି। ଆଉ ଏବେ ଆଇଛେଁ ବେଲେ ଇଭିନିଂରେ ଟିକେ ବ୍ଲଗ୍ ସୁଟିଂ କରୁଛେଁ। ଏବେ ଫେର୍ ବେଶୀ ସୁଟିଂ କରି ନାଇଁ ପାରେ, କାହିଁକିନା ଷ୍ଟୁଡେଣ୍ଟ ଆସିଗଲେନ, ତାହାକୁ ପଢ଼ାବାର ଅଛେ। ତ ଠିକ୍ ଅଛେ, ତାହାକୁ ଦେଖେଇ ଦଉଛେଁ, ଷ୍ଟୁଡେଣ୍ଟ ମାନେ ଯେନ୍ ଆଇଛନ୍। ଫେର୍ ତାହାକୁ ପଢ଼େଇ ସାରିଲେ ଯେନ୍‌ଟା ଇଭିନିଂରେ 7 ବଜେ ବାଦ ଯାହା ବି ବ୍ଲଗ୍ ସୁଟିଂ ହେବା ସେଟା ଦେଖାମି। ଏବେ ମୋର୍ ଷ୍ଟୁଡେଣ୍ଟ ମାନଙ୍କୁ ଟିକେ ଆପଣମାନକେ ଦେଖେଇ ଦଉଛେଁ। ଓବିୟସଲି ଆପଣମାନକେ ଦେଖାଲି, ମୋର୍ ଷ୍ଟୁଡେଣ୍ଟ ମାନେ ଆସିକରି ବସଲେନ। ତ ଏବେ ରଖୁଛେଁ, କିଛି ସମୟ ବାଦ ମିଲମା 7 ବଜେ, କାହିଁକିନା ଏବେ ଟ୍ୟୁସନ୍ ପଢ଼ାବାର ଟାଇମ୍ ହେ, ଟ୍ୟୁସନ୍ ପଢ଼େଇ ସାରିଲା ବାଦ ମିଲମି। ଇଆଡ଼େ ଆଉ ଦୁଇ ଜଣ ଆଇଲେନ, ଆକାଶ ଆଉ ଲିପ୍ସା। ସୋ कुछ टाइम बाद मिलते हैं। ଆକାଶ, ଏତେ ଲେଟ୍ କେନ୍ତା ବୋ? ଏତେ ଲେଟ୍ କେନ୍ତା? ଏବେ ଟ୍ୟୁସନ୍ ପଢ଼ା ଖତମ୍। ଟ୍ୟୁସନ୍ ସରିଗଲାନ, 7:30-22 ହେଇଛେ। ମୋବାଇଲରେ ଆଉ ଏବେ ଅନଲାଇନ୍ ଚାଲିଛେ ଭ୍ୟାକ୍ସିନେସନ୍‌ର। କାଲି ମୋର୍ ଦଦା ବୋହୂ ଯିବେ ସିରପୁରା ଭ୍ୟାକ୍ସିନ୍ ନେଇ। ଖାଲି OTP ନୁହେଁ ଆସେ, ଟାକିଛେ। ଇଆଡ଼େ ଆମର୍ ନିନି ବି ଉଠିଗଲାନ, ଶୋଇ ପଡ଼ିଥିଲା। ପହଲା ଅନଲାଇନ୍ କରିଦେସି, ଫେର୍ ରେକର୍ଡିଂ କର୍ମା। 60ଟା କି 68ଟା ଭ୍ୟାକ୍ସିନ୍ ଅଛେ। ଏବେ ତକ୍ ତ OTP ନୁହେଁ ଆସେ, 52 ସେକେଣ୍ଡ ମାତ୍ର ଅଛେ। ରିସେଣ୍ଡ ମାରୁ। ଆସବା ଲୋ OTP। ଏଇଟା 2 ନମ୍ବର ବନେଇଥିଲି। वैक्सीन ऑनलाइन हो गया, अभी बारिश स्टार्ट हो गया है। ରାତି ବର୍ଷା ହେବା ପରେ ଲାଇନ୍ ଚାଲିଗଲା। ଏଇ ଭିତରେ ନ ଖାଇ ପିଇ ସାରିକରି ସାରିଲା ପରେ ଏଇଟା ରାତି ଚାଲିଥିଲା ଆମର୍ ତାଲ୍ ପିଠା। ଆକ୍ଚୁଆଲିରେ ଖାଣ୍ଟି ସମ୍ବଲପୁରୀ ଏଇଟାକେ ଏଁରି ପିଠା କହେସନ୍, ଯେନ୍ଟା ଆମର୍ ବାପା ମା ବନଉଥିଲେ, ସେଥିର୍ ଟିକେ ଭିଡ଼ିଓ କରିଦେଇଛେଁ। ଆଉ ଲାଇନ୍ ନାଇଁ ଥି ବୋଲି ଭିଡ଼ିଓ ସୁଟିଂ ହେଇ ନାଇଁ ପାରି। ଆଜିର୍ ବ୍ଲଗ୍ ଥି ଏତ୍କି। ଆଉ ଆପଣମାନଙ୍କର୍ ଆଡ଼େ ଇ ପିଠାକେ କାଁ ପିଠା କହେସନ୍, କମେଣ୍ଟ କରବେ। ରଖୁଛେଁ ଆଜିର୍ ବ୍ଲଗ୍‌କେ, ଗୁଡ୍ ନାଇଟ୍। ଫେର୍ ମିଲମା ନେକ୍ସଟ ବ୍ଲଗ୍‌ରେ।